ତ ଆଜ୍ଞାମାନେ ନମସ୍କାର, ମୋର୍ ନାଁ ପିଣ୍ଟୁ ଆଉ ସ୍ୱାଗତ ଆପଣଙ୍କୁ ଗୋଟେ ନୂଆ ଭିଡ଼ିଓରେ। ତ ଆଜ୍ଞାମାନେ, ଯେନ୍ତା କି ଆପଣମାନେ ଜାଣିଥିବେ, ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଆପଣମାନେ କେନ୍ତା କରି କରିପାରବେ ଆଉ କେନ୍ ମାନେ ଯେନ୍ତା କି ଏଲିଜିବଲ୍ ଏଥିର୍ ଲାଗି ଆଉ କେନ୍ ମାନେ କରିପାରବେ ଇହାଦେ ବର୍ତ୍ତମାନର ଲାଗି, ଆଉ ଓଡ଼ିଶା ଗଭର୍ଣ୍ଣମେଣ୍ଟ କାଣା ଅପଡେଟ୍ ଦେଇଛନ୍ ଆଉ କେନ୍ ମାନଙ୍କଟା ହଉଛେ, କାଣା ଏରର୍ ଶୋ କରୁଛେ, କେନ୍ ମାନଟା କେନ୍ତା ହିସାବରେ କେନ୍ତା କରିପାରବେ, କେନ୍ ମାନଙ୍କଟା ପ୍ରୋବ୍ଲେମ୍ ହଉଛେ, ସେ ସବୁ କିଛି ଆମେ ଯେନ୍ଟା କି ଆଜିର ଫୁଲ୍ ଭିଡ଼ିଓରେ ଦେଖବାର୍ ଲାଗି ଯାଉଛୁଁ। ସେଥିର୍ଲାଗି ଆପଣ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ତାର ଆଗରୁ ଆଜ୍ଞାମାନେ, ଆପଣ ଭିଡ଼ିଓ ଲାଇକ୍ କରୁନ୍, ଚ୍ୟାନେଲକୁ ସବସ୍କ୍ରାଇବ୍ କରି ପାଖେ ଥିବାର ଘଣ୍ଟି ଚିହ୍ନ ଦେଇକରି ଅଲ୍ ବଟନ୍ ସିଲେକ୍ଟ କରୁନ୍। ଦେଖୁନ୍ ଆଜ୍ଞାମାନେ, ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ହଉଛେ ଯେନ୍ଟା କି ଆମର ଗୋଟେ ଇନ୍ସୁରାନ୍ସ ହେ, ଯେନ୍ଥିରେ କି ଆପଣମାନେ ଏକର ପିଛା ଟଙ୍କାଟେ ଯେନ୍ଟା କି ଗଭର୍ଣ୍ଣମେଣ୍ଟକେ ଦିଆ ପଡୁଛେ, ଆଉ ସେଥିର୍ ଭିତରୁ ଯେନ୍ଟା କି ଇନ୍ସୁରାନ୍ସ କଭର ଆମକେ ମିଲିଯିବା କିଛି ପଇସା ଯେନ୍ଟା କି ଅଧିକା, ଠିକ୍ ଅଛେ। ସେଥିର୍ଲାଗି ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା କରି ନେବାଟା ନିହାତି ଜରୁରୀ ହେ। ତ ଆଜ୍ଞା, ଏଥିରେ କରବାର୍ ଲାଗି କେନ୍ ମାନେ ଯୋଗ୍ୟତା ଅଛନ୍, କେନ୍ ମାନେ କରିପାରବେ? ଯେନ୍ ମାନଙ୍କର ନାଁ ଯେନ୍ଟା କି ପଟ୍ଟାରେ ମେନସନ୍ ଅଛେ, ତ ସେମାନେ କରିପାରବେ। ଆଉ ଯେନ୍ ମାନଙ୍କର ମେନସନ୍ ନାଇଁନ, ସେମାନେ କେନ୍ତା କରି କରିପାରବେ? ହେବା କି ନାଇଁ ହୁଏ, ହେବା ବେଲେ କେନ୍ତା କରି କଲାଯିବା, ଆଉ ଯଦି ନାଇଁ ହୁଏ ବେଲେ କେନ୍ତା ହିସାବରେ ନାଇଁ ହୁଏ, ସେ ସବୁ କିଛି ଆମେ ଦେଖମା। ସେଥିର୍ଲାଗି ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଆପଣମାନେ ବି ଯଦି ଫସଲ ବୀମା କରୁଥିଲେ ଆଗରୁ ବେଲେ ଇହାଦେ କାଣା ଅପଡେଟ୍ ଆସିଛେ, ସେ ସବୁ କିଛି ଆମେ ଧ୍ୟାନ ଦେମା। ଚାଲୁନ୍ ଫଟାଫଟ ଭିଡ଼ିଓ ଷ୍ଟାର୍ଟ କର୍ମା। ତ ଦେଖୁନ୍ ଆଜ୍ଞାମାନେ, ଇଟା ହଉଛେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାର ଯେନ୍ଟା କି ଅଫିସିଆଲ ପେଜ୍, ଯେନ୍ଥିରେ କି ଆମେ ଲଗ୍ଇନ୍ କରିଦେଇଛୁଁ ଅଲରେଡ଼ି। ତ ଆପଣମାନେ ଲଗ୍ଇନ୍ ଏଥିରେ କେନ୍ତା କରି କରବେ, ସେଟା ବି ମୁଇଁ ଆପଣଙ୍କୁ ଲାଷ୍ଟରେ ଭିଡ଼ିଓ ଏଣ୍ଡରେ କହିଦେବାର୍ ଲାଗି ଚାହିଁମି। ପହେଲା ତ ଆମେ ଆପ୍ଲାଏ କେନ୍ତା କରି କର୍ମା ସେଟା ଦେଖମା। ଯେନ୍ଟା କି ଆପ୍ଲିକେସନ୍ ଅଛେ, ଆଉ ଗୋଟେ ଅଛେ ଆପ୍ଲାଏ ଫର୍ ଇନ୍ସୁରାନ୍ସ, ଆଉ ଗୋଟେ ଅଛେ ଯେନ୍ଟା କି ଫାର୍ମର କର୍ଣ୍ଣର, ଯେନ୍ଥିରେ କି ଇନ ବି ଆପଣମାନେ ଫର୍ମ ଭରି ପାରବେ, ଠିକ୍ ଅଛେ। ତ ଇନ ଯେତେବେଲେ ଆମେ କ୍ଲିକ୍ କରୁଛୁଁ, ଏଠାନେ ଯେନ୍ଟା କି ଆପଣମାନେ ଦେଖିପାରୁଥିବେ, ତ ଦେଖିପାରୁଥିବେ, ଇନ ଯେନ୍ଟା କି ଆପଣମାନେ ଇନ ହୋମ୍ ପେଜ୍ ପଲେଇ ଆସବେ, ସେଠି ଯେନ୍ଟା କି ଫାର୍ମର କର୍ଣ୍ଣର ଯେତେବେଲେ ଆମେ ସେନ କ୍ଲିକ୍ କରିଦେଲା, ତ ଇନ ଯେନ୍ଟା କି ପଲେଇ ଆସୁଛେ କାଣା ଆପଣଙ୍କର ହୋମ୍ ଆଉ ଆପ୍ଲିକେସନ୍ ଆଉ ଆପ୍ଲାଏ ଫର୍ ଇନ୍ସୁରାନ୍ସ, ଠିକ୍ ଅଛେ। ଆମେ ଯେନ୍ଟା କି ଇନ କାଣା କର୍ମା, ପହେଲା ତ ଯେନ୍ଟା କି ପର୍ସନାଲ ଡିଟେଲ୍ସ ଇନ ଫିଲ୍ଅପ୍ କରବାରେ ପଡ଼ବା, ବ୍ୟାଙ୍କ ଡିଟେଲ୍ସ ଦେବାରେ ପଡ଼ବା, ଯେନ୍ଟା କି ଦୁଇଟା ଆକାଉଣ୍ଟ ଲାଗ୍ବା, ଠିକ୍ ଅଛେ। ତାପରେ କ୍ରପ୍ ଡିଟେଲ୍ସ ବା ଯେନ୍ଟା କି ଆପଣଙ୍କର ଜମି ପଟ୍ଟାର ROR ସବୁ କିଛି ଡିଟେଲ୍ସ। ତ ଆଜ୍ଞା, ଇନ ଆପଣମାନେ ଦେଖିପାରୁଥିବେ, ଆମେ ଯେନ୍ଟା କି ସାଫ୍ ସାଫ୍ ସବୁ କିଛି କ୍ଲିୟର ହିସାବରେ ଯେନ୍ଟା କି ଭରି ଦେଇଛୁଁ। ଯେନ୍ଟା କି ଆପଣଙ୍କର ଷ୍ଟେଟ୍ ଓଡ଼ିଶା ଆପଣମାନେ ସିଲେକ୍ଟ କରବେ, ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଆପଣମାନେ ସିଲେକ୍ଟ କରବେ, ରବି କି ଖରିଫ ସିଜନ୍ ସେଟା ସିଲେକ୍ଟ କରବେ, ତାପରେ ଯେନ୍ଟା କି 2025 ଯେନ୍ଟା କି ସିଲେକ୍ଟ କର୍ମା, ଠିକ୍ ଅଛେ। ତାପରେ ଯେନ୍ଟା କି ଇନ ଆପଣଙ୍କର ନିଜର ଫୁଲ୍ ନେମ୍ ଟାଇପ୍ କରିଦେବେ, ଆପଣଙ୍କର ପାସବୁକ୍ରେ ଯେନ୍ ନେମ୍ ଅଛେ ସେ ନେମ୍କେ ଇନ ଭରିଦେବେ। ତାପରେ ଯେନ୍ଟା କି ଆଗରୁ ଯଦି ଆପଣମାନେ ଯେନ୍ଟା କି ଏଥିରେ ଆପ୍ଲାଏ କରିଥିଲେ, ଆଗରୁ ଫସଲ ବୀମା ଯୋଜନା କରିଛନ୍ ବେଲେ ଅଟୋମେଟିକ୍ ସବୁ କିଛି ଡିଟେଲ୍ସ ଫିଲ୍ଅପ୍ ନେଇ ନେବା, ଠିକ୍ ଅଛେ। କିଛି ଡିଟେଲ୍ସ ଆପଣମାନେ ଫିଲ୍ଅପ୍ କରବେ। ତାପରେ ଯେନ୍ଟା କି ମାର୍ଜିନାଲ ଫାର୍ମର, ତାପରେ ଟେନେଣ୍ଟ ଆମେ ଯେନ୍ଟା କି ଫାର୍ମର କ୍ୟାଟେଗୋରୀ ଦେଇଦେଇଛୁଁ। ତାପରେ ଯେନ୍ଟା କି ଏତ୍କି ସବୁ କିଛି ସାରା ଡିଟେଲ୍ସ ଭରଲା ପରେ ଆପଣମାନେ ତଲକେ ସ୍କ୍ରୋଲ୍ ଡାଉନ୍ କରବେ ଆଉ ଇନ ଆପଣମାନେ ଦେଖବାର୍ ଲାଗି ପାଇବେ, ଯେନ୍ଥିରେ କି ଆପଣମାନେ ଇନ UID କେ ସିଲେକ୍ଟ କରବେ। ତାପରେ ଆଧାର ନମ୍ବର ପକେଇକରି ଆପଣମାନେ ଇନ ଭେରିଫାଏଡ୍ କରିକରି ଇଟା କରିକରି ଯେନ୍ଟା କି ସକ୍ସେସ୍ ହେଇଯିବା, ଠିକ୍ ଅଛେ। ଯେନ୍ଟା କି ଆପଣମାନେ ଇତାର ଆପ୍ଲିକେସନ୍ ବି ଅଛେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାର, ସେଥିରେ ବି ଯେନ୍ଟା କି ଇ ପ୍ରୋସେସ୍ ଅଛେ, ଠିକ୍ ଅଛେ। ଯେନ୍ଟା କି ସେତି ଭେରିଫାଏଡ୍ ଅଛେ, ତି ସକ୍ସେସ୍ ଲେଖିଛେ। ତାପରେ ଇନ ଯେନ୍ଟା କି ଗୁଟେ କମ୍ପଲସରି କରିଦେଇଛେ କାଣା, ଏଗ୍ରି ଷ୍ଟକ୍ ଫାର୍ମର ID। ତ ଆଜ୍ଞା, ଇଟା କେନ ମିଲବା? ଇଟା ମିଲବା ଯେନ୍ଟା କି ଫାର୍ମର ରେଜିଷ୍ଟ୍ରି, ଯେନ୍ଟା ଯେତେବେଲେ ଆପଣମାନେ ଏଗ୍ରି ଷ୍ଟକ୍ରେ କରବେ, ଏଗ୍ରି ଷ୍ଟକ୍ ପୋର୍ଟାଲ ଗୁଟେ ଅଛେ ଯେନ୍ଟା କି, ତ ସେତେବେଲେ ଯେନ୍ଟା କି ଗୁଟେ ଏଗ୍ରି ଷ୍ଟକ୍ର ID generate ହେବା ଆଉ ସେ ID କେ ଇନ ଫିଲ୍ଅପ୍ କରବାର୍କେ ପଡ଼ବା। ଆଉ ସବୁ କିଛି ଡିଟେଲ୍ସ ଆମେ ଯଦି ଇନ ବିନା ଏଗ୍ରି ଷ୍ଟକ୍ରେ ଆମେ ଯେତେବେଲେ ଆପ୍ଲାଏ କରୁଛୁଁ, ନେକ୍ସଟ କରୁଛୁଁ, ଇନ ଲେଖି ଦଉଛେ କାଣା, "Agri Stock ID is missing", ବା ଯେନ୍ଟା କି ଆମର ଏଗ୍ରି ଷ୍ଟକ୍ ID ଇନ ନାଇନ, ସେଥିର୍ ଲାଗି ଇନ ଯେନ୍ଟା କି ଇ ଭଳିଆ ଯେନ୍ଟା କି ହଉଛେ, ଇନ ଆଗକେ ପ୍ରୋସେସ୍ ଯାଏ ଏଖା ନାଇଁ। ଇନ ଯେତେ ବି ଆମେ ନେକ୍ସଟ ନେକ୍ସଟ କଲେ ସେତେବେଲେ ଯେନ୍ଟା କି ଇନ ଇ ଭଳିଆ ଏରର୍ ଏଖା ହିଁ ଶୋ କରବା। ତ ଦେଖୁନ୍ ଆଜ୍ଞା ମାନେ, ଏଗ୍ରି ଷ୍ଟକ୍ରେ ଯେତେବେଲେ ରେଜିଷ୍ଟ୍ରେସନ୍ କର୍ମା ଆମେ, ଯେନ୍ଟା କି ସେନ କାଣା ମାଗୁଛେ ଡିଟେଲ୍ସ, ପଟ୍ଟା ମାଗୁଛେ, ଆଉ ପଟ୍ଟାରେ ଯେନ୍ଟା କି ନିଜର ନାଁ ମେନସନ୍ ଥିବା ବେଲେ ଯାଇକରି ସେନ ଯେନ୍ଟା କି ଏଗ୍ରି ଷ୍ଟକ୍ରେ ନଉଛେ। ତ ଆଜ୍ଞା ମାନେ, ସେଥିର୍ ଲାଗି ଆମେ ଯେନ୍ଟା କି ଜମି ପଟ୍ଟାକେ ସଂଶୋଧନ କରବାର୍କେ ପଡ଼ବା, ଆଉ ସଂଶୋଧନ କରି ସାରିଲା ପରେ ଏଖା ହିଁ ଆପ୍ଲାଏ କରିପାରବେ। ତାପରେ ଯେନ୍ଟା କି ଆପଣମାନେ ଦେଖିପାରୁଥିବେ ପ୍ରୋସେସ୍ ଇ ଭଳିଆ ଆପଣମାନେ ଆଇବେ, ଫାର୍ମର କର୍ଣ୍ଣରରେ ଲଗ୍ଇନ୍ କରବେ, ମୋବାଇଲ ନମ୍ବର ଦେବେ, ଇ କ୍ୟାପଚା କୋଡ଼୍କେ ଇନ ଫିଲ୍ଅପ୍ କରିଦେବେ, ଆଉ ରିକ୍ୱେଷ୍ଟ OTP ଠାନେ ଯେତେବେଲେ କ୍ଲିକ୍ କରିଛନ୍, ଆପଣଙ୍କର ଲଗ୍ଇନ୍ ହେଇଯିବା ଆଉ ସେ ପେଜ୍ ପଲେଇ ଆସବା, ଠିକ୍ ଅଛେ, ଯେନ୍ଟା କି ମୁଇଁ ଆପଣଙ୍କୁ ଦେଖୁଥିଲି ଇହାଦେ। ତ ଇ ଭଳିଆ ଯେନ୍ଟା କି ଆପଣମାନେ ଆବେଦନ କରିପାରବେ। ଦେଖୁନ୍ ଆଜ୍ଞା ମାନେ, ଯେନ୍ଟା କି ଇ ଭଳିଆ ଏରର୍ ଶୋ କରୁଛେ, ଆପଣଙ୍କଟା ଶୋ କରୁଛେ କି ନି ଇ ଭଳିଆ, ନିହାତି କମେଣ୍ଟ କରୁନ୍। ତ ଇନ।